ହେଲୋ ଫ୍ରେଣ୍ଡସ୍, ଚାଲୁନ୍ ତ ବନାମା ଗୁଟେ ଟି ଆଉ ପିଇମା, ଯେନ୍ଟା ପିଇଲେ କି ଆମର୍ ଦେହକେ କରୋନା ଭାଇରସ୍ ବିଲକୁଲ ଆସି ହିଁ ନି ପାରେ। ଆଉ ହାମକେ ଦେଖିଲେ ସେ ଡରବା, ଆଉ ଆମେ ତାକେ ଡରବା ନି ନ, ସେ ହାମକେ ଡରବା। ତ ଚାଲୁନ୍ ତ ବନାମା ଇମ୍ୟୁନିଟି ବୁଷ୍ଟର ଟି। ଆଉ ମୁଇଁ ସେଥି କାଣା କାଣା ନେଇଛେଁ, କେନ୍ତା ନେଇଛେଁ, ଚାଲୁନ୍ ଦେଖମା। ଭଲ୍ ଲାଗବା ବଏଲେ ଲାଇକ୍, କମେଣ୍ଟ, ସେୟାର କରବେ। ମୋର୍ ଚ୍ୟାନେଲ୍‌କେ ଯିଏ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଦେଖୁନ୍, ଇତାର୍ ଲାଗି ମୁଇଁ ନେଇଛେଁ ତୁଲସୀ ପତର୍ ଢେର୍ ସାରା, ବହୁତ ସାରା ତୁଲସୀ ପତର୍ ନେଇଛେଁ, ଆଉ ଅଦା ନେଇଛେଁ, ଆଉ ଗୁଡ଼୍ ସ୍ୱାଦ ଅନୁସାରେ ଯେତ୍କି ଲାଗ୍ବା, ହଲ୍ଦି ହାଫ୍ ଚାମୁଚ, ଆଉ ଇଟା ନେଇଛେଁ ମୁଇଁ ଇଲାଇଚି ଚାରଟା, ଡାଲଚିନି ଦୁଇ ଖଣ୍ଡ, ତାର୍ ପରେ କଲା ମର୍ଚି ନେଇଛେଁ ହାଫ୍ ଚାମୁଚ, ଆଉ ଲବଙ୍ଗ ନେଇଛେଁ ମୁଇଁ। ଆଉ ସବୁକେ ମୁଇଁ ଭଲସେ ଦରଦର କୁଟା କୁଟି ଦେଲିନ, ଯେନ୍ତା କି ପୁରା ବଲଗଲେ ତାର୍ ରସ୍‌ଟା ବାହାରବା। ତ ମୁଇଁ ଇଥି ପେନ୍ ମଡ଼େଇ ଦେଲିନ, ଆଉ ସେଥି ମୁଇଁ 2 ଗ୍ଲାସ୍ ପାନି ଦେଇଦେଲିନ। ଆଉ ମୁଇଁ 2 ଗ୍ଲାସ୍ ପାନି ଦଉଛେଁ, ଇଟାକେ ମୁଇଁ ବଲକେଇ କିରା 1 ଗ୍ଲାସ୍ ହିଁ କରବାର୍ ଅଛେ ମୋର୍। ତ ଦେଖୁନ୍, ପାନି ଗରମ୍ ହେଇଗଲାନ, ମୁଇଁ ଏଖେନ୍ ଦେଇଦେଲିନ ହଲ୍ଦି। ହଲ୍ଦି ଜରୁରୀ ଏ ଇଥି ଦେବାର୍, କାଁ ହେଲା ଯେ ଇ ସବୁ ସାମାନ୍ ଦେଲେ ନା ଇମ୍ୟୁନିଟି ଆମର୍ ବହୁତ ବଢ଼ିଆ ବଢ଼ବା, ଆଉ କିଛି ବେମାର୍ ଦୁଃଖ୍ ଆସି ନି ପାରେ ଦେହେକେ। ତ କରୋନା ଭାଇରସ୍ କାଣା ଆମର୍ ଲାଗି କିଛି ନୁହେଁ ସେଟା। ଇଟା ସକାଲ୍ ବେଲେ ସନ୍ଧ୍ୟା ବେଲେ ଦୁହି ବେଲ ପିଉଁ, ବହୁତ ବଢ଼ିଆ ଏ ଶରୀର୍‌କେ। ତ ମୁଇଁ ଇନେ ଦେଇଦେଲିନ ଅଦା, ତାର୍ ପରେ ଏଖେନ୍ ମୁଇଁ ଗୁଟ୍ ମର୍ଚି ଯେନ୍ କୁଟିକି ରଖିଥିଲି ସେଟା ଦେଇଦେଲିନ। ଭଲସେ ମିଶେଇକିରା ଇଟାକେ ପୁରା ବଲକାବାର୍ ଅଛେ ହାମକେ, ସବୁ ରସ୍ ଯେନ୍ତା ବାହାରବା। ତ ଇନେ ଏଖେନ୍ ଦେଇଦେଲି ମୁଇଁ ଲବଙ୍ଗ। ପୁରା ଏନ୍ତା ଫୁଟାବାର୍ ଅଛେ ପୁରା। ତାର୍ ପରେ ଏଖେନ୍ ଇନେ ମୁଇଁ ଦେଇଦେବି ତୁଲସୀ। ତୁଲସୀ ତ ସଭେ ଜାନିଥିବେ କେତେ ତାର୍ ଭିତରେ ଔଷଧୀୟ ଗୁଣ ରହିଛେ, ପୁରା ଭରି ଭରି କରି। ଥଣ୍ଡା ହେଲେ ବି ଇଟା ପିଇସନ୍ କାଢ଼ା। ତାର୍ ପରେ ଏଖେନ୍ ମୁଇଁ ଇନେ ଡାଲଚିନି ଦେଇଦେଲି, ଆଉ ଏଖେନ୍ ମୁଇଁ ଇଲାଇଚିକେ ବି ଦେଇଦେବି। ତାର୍ ପରେ ଏଖେନ୍ ଇନେ ସବୁ ଦେଲା ପରେ ଇଟାକେ ଆମେ ଭଲସେ ଫୁଟାମା ପୁରା। ଯେନ୍ତା କି 2 ଗ୍ଲାସ୍ ପାନି ଫୁଟି କରି 1 ଗ୍ଲାସ୍ ହେଇଯିବା, ତାକେ ଆମର୍ ହେତ୍କି ଫୁଟାବାର୍ ଅଛେ। ତାର୍ ପରେ ଏଖେନ୍ ମୁଇଁ ଇନେ ଗୁଡ଼୍ ବି ଦେଇଦେଲି। ଗୁଡ଼୍‌ଟା ବି ଦେଇକରା ଇଟାକେ ଭଲସେ ମିଶେଇଦେବି ଇନେ। ପୁରା ଫୁଟି ଯାଉ। ଦେଖୁନ୍, ଫୁଟିକରା ଅଧା ଗ୍ଲାସ୍ ହେଇଗଲାନ, ମାନେ 1 ଗ୍ଲାସ୍ ହେଇଗଲାନ ଇଟା। ଦେଖୁନ୍, ଇଟା ମୁଇଁ ଗ୍ୟାସ୍ ବନ୍ଦ କରିଦେଲିନ। ଏଖେନ୍ ମୁଇଁ ଇଟା ବାହାରକେ ବାହାର କରିବି। ଇଟା ସକାଲ ବେଲେ ସନ୍ଧ୍ୟା ବେଲେ ଦୁହି ବେଲ ପିଉନ୍, ସବୁ ବେମାର୍ ଦୁଃଖ ଦେହର ଯେତ୍କି ଅଛେ ସବୁ ଦୂର୍ ହେଇଯିବା। ଆଜିର୍ ଏତ୍କି, ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓରେ।